ହ୍ୟାଲୋ ଗାଇସ୍, ତ ସବକେ ମୋର୍ ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସଭେ ଭଲ୍ ଥିବ ଆଉ ମୁଇଁ ବି ଭଲ୍ ଅଛେଁ। ତ welcome to my new Sambalpuri vlog video, ଯେନ୍ଟା କି ଥମ୍ବନେଲ୍ ଟିକେ ଦେଖିକରି ଜାନି ପାରୁଥିବ ନ। ତ ଆଏଜ୍ ହଉଛେ ଆମର୍ ଯତ୍ରା, ଯେନ୍ଟା କି ଆମର୍ ବଲବସପୁରେ ହେସି ନ୍ୟୁ ଇୟର୍ ସେଲିବ୍ରେସନ୍। ତ ନ୍ୟୁ ଇୟର୍ ସେଲିବ୍ରେସନ୍ 2-3 ଦିନ ହେସି, ତ ହେଥିର୍ ଭିତରେ ଆଏଜ୍ ଲାଷ୍ଟ ଏ, ଆଉ ଆଏଜ୍ 31 ତାରିଖ ଏ। ତ ଆଏଜ୍ 31 ତାରିଖର 12 ବଜେ ସେଦି ନ୍ୟୁ ଇୟର୍ର ସେଲିବ୍ରେସନ୍ କରାଯିବା। ତ ଆଏଜ୍ ଲାଷ୍ଟ ଏ, ତ ଆଏଜ୍ ଯାଉଛୁ ଆମେ ଦେଖି ଆଉ କେନ୍ତା କାଣା ହଉଛେ, ଆଉ ମୀନା ବଜାର ବି ଆସିଛେ, ତ ହେଟା ବି ଦେଖମା। ତ ଆଗଦି ଭ୍ଲଗ୍ ଥି କଣ୍ଟିନ୍ୟୁ ରହ, ଆଉ କେନ୍ତା କାଣା ହଉଛେ ଦେଖୁଛେ ହେନେ ଯାଇକରି। ତ ଚଲ କଣ୍ଟିନ୍ୟୁ କରୁଁ, ଆଉ ଆଜିର୍ ଭ୍ଲଗ୍ ପୁରା ଟିକେ କଡ଼ା ହେବା, ତ କଣ୍ଟିନ୍ୟୁ ରହ ଆଜିର୍ ଭ୍ଲଗ୍ ଥି। ତ ଚଲ ଯଉଁ। ତ ମୁଇଁ ଇଟା ରେଡି ଫେଡି ହେଇକରି ପୁରା ମସ୍ତ ଆଉ ସବୁ ହେଇଗଲାନ। ତ ଏଖେନ୍ ବାହାରମା ଆଉ ଦେଖୁଛେଁ, ଚଲ ଆଗଦି ଭ୍ଲଗ୍ ଥି କଣ୍ଟିନ୍ୟୁ ରହ। ଆଉ ଗାଇସ୍, ଇଟା ଆମର୍ ଲୁସି ବାହାରି ଗଲାନ, ଆଉ ଲୁସି ମୁଇଁ ଇଟା ବାଇକ୍ ଥି ଯିମୁ, ଆଉ ମୁଇଁ ବି ଇଟା ରେଡି ହେଇଗଲିନ, ଆଉ ଇଟା ଲୁସି ମୁଇଁ ଯାଉଛୁଁ ଇଟା। ଆଜି ଆମର୍ ଗାଡ଼ି, ଆମର୍ ଭାଇ ଇଟା ବାର ଦେଖୁଛେ। ହଁ। ଆମର୍ ମା ହେଲେ ବାର ଦେଖୁଛେ। ଗୋଡ଼ ଲାଗୁଛେ କହ। ଆଜି ଲୁସି ଗୋଡ଼ ଲାଗୁଛେ। ଭାଇ ଗୋଡ଼ ଲାଗୁଛେ। ତ ଫାଇନାଲି ଆମେ ଆମର୍ ଘରୁ ବାହାରି ଗଲୁ, ଆଉ ଇଟା ଆମର୍ ମେନ୍ ରୋଡ୍ ଦେଖି ପାରବ, ଯେନ୍ଟା କି ଟେଲର ଗୁଡ଼ା ପୁରା ଜାମ୍ ଅଛେ, ଆଉ ପୁରା ଲାଇନ୍ ଥି ଅଛେ, ଆଉ ଇଟା ଷ୍ଟପ୍ କରି ଦିଆଯାଇଛେ ଯାତ୍ରା ଲାଗି, ଆଉ ଇ ନ୍ୟୁ ଇୟର୍ ଲାଗି। ତ ଆମେ ଏଖେନ୍ ଇଟା ପହଞ୍ଚି ଗଲୁ ବଲବସପୁର, ଆଉ ବଲବସପୁର ଇଟା ଗାଁ ଖୁଲି ଅଛୁଁ, ଆଉ ଫାଇନାଲି ଆମେ ପହଞ୍ଚିଲୁ, ଆଉ ଦେଖୁଛେଁ ଚଲ। ଫାଇନାଲି ଗାଇସ୍, ଆମେ ପହଞ୍ଚି ଗଲୁ ବଲବସପୁର, ଆଉ ଇଟା ବଲବସପୁର ଗାଁ ଖୁଇଲେ ଇଟା ଦେଖି ପାରବ, ଆଉ ଇଆଡ଼େ ହଉଛେ ସବୁ ଯାତ୍ରା ଫତ୍ରା, ମୀନା ବଜାର ବି ଅଛେ। ତ ଯାଉଛୁଁ ଆଉ ଦେଖୁଛୁଁ, ତ କଣ୍ଟିନ୍ୟୁ କର ଆଜି ଭ୍ଲଗ୍। ଏଇଟା ଦେଖୁଥିବ ଗାଇସ୍, କେ। ତ ଏଇଟା ଖୁଲିକିନା। ଆଉ ଇଟା ଆମେ ମୀନା ବଜାର ପଲେଇ ଆସିଲୁ, ଆଉ ସିଆଡ଼େ ଅଛେ ଲେହେଟି ଦେଖି ପାରବ, ହେତି ବି ଯିମା, ଆଉ ବହୁତ ଭିଡ଼ ଦେଖ। ଆଉ ଏଟା ବଲବସପୁର ଗାଁର ଏଟା ସ୍କୁଲ, ଏଟା ଦେଖିପାରବ। ଆଉ ଏଇନା ଆଜକାଲ ଏଟା ଗୁଟେ ଫର୍ମାଲିଟି ଲାଗି, ଏଟା ଗୁଟେ ଶୋ ଲାଗି, ଏଟା ବଲବସପୁର, I love ବଲବସପୁର, ଆମର ବଲବସପୁର, ଏନ୍ତା କିଛି କରାଯିସି। ତ ଗଲା ଥର I love ବଲବସପୁର ଥିଲା, ଏଥର ଆମର ବଲବସପୁର ଅଛେ। ଆଉ ଏଟା ଦେଖିପାରବ ଏନ୍ତା ଅଛେ ଡେକୋରେସନ୍, ଆଉ ଏଇନା ସଭେ ଫଟୋ ସୁଟ୍ ହେସନ୍। ଆଉ ଏଟା ଦେଖିପାରବ ଏନ୍ତା କିଛି। ତ ଏଇନା ସଭେ ଫଟୋ ସୁଟ୍ ହେସନ୍ ବେଲେ ଆମେ ଭିଡ଼ିଓ ସୁଟ୍ କର୍ମା, ତ ଚଲ। I love ଆମର ବଲବସପୁର। ଆଉ ଇଟା ବହୁତଟେ ଭିଡ଼ ଅଛନ୍, ଇଟା ଦେଖିପାରବ। ଆଉ ଏଠି ଦୁକାନ ପତର ବି ବହୁତଟେ ଅଛେ, ଆଉ ହେଥିର୍ଲାଗି ମୀନା ବଜାର ଅଛେ। ଆଉ ଇଟା ଦେଖୁଛ ନି ଭିଡ଼ କେନ୍ତା ଅଛନ୍ ଯେ। ଇଆଡ଼େ ଲେହେଟୁଲ ଅଛେ, ତ ଏଖେନ୍ ଯିମା ଲେହେଟୁଲ ଆଡ଼େ ବସ୍ମା ଆଉ କାଣା କାଣା ଅଛେ ଯେ ଦେଖମା ଆଉ ଫୁଲ୍ ଏନ୍ଜୟ କର୍ମା। ତ ହେତି ଯାଉଁ, କଣ୍ଟିନ୍ୟୁ କର। ଏ ବେଟାରେ ଚଷମା ପିନ୍ଧି କରି ଆସିଲେ କହ। ସୋ ଗାଇସ୍, ସିଆଡ଼େ ଦେଖିପାରୁଥିବ ଲେହେଟିଲ ଦୋଲି ଅଛେ, ଆଉ ଲେହେଟିଲ ଦୋଲି ବସ୍ମା କହିକରି ଆମର ଲୁସି ବହୁତ ଖୁସ୍ ଅଛେ, ଏଇଟା ଦେଖୁଛନ୍। ଆଉ ଇଆଡ଼େ ବ୍ରେକ୍ ଡାନ୍ସ ଅଛେ ଛୁଆମାନଙ୍କର, ଆଉ ସିଆଡ଼େ ବି ଦେଖ। ତ ଯୋଉ ଲେହେଟିଲ ଦୋଲି ବସ୍ମା ଆଉ ଏଟାକେ ଏନ୍ଜୟ କରାମା। ଫାଇନାଲି ଦେଖିପାରବ ଆମେ ଲେହେଟୁଲର ପାଖେ ଅଛୁ, ଆଉ ଏଖେନ୍ ଆମେ ଚଢ଼ମୁ ଆଉ ଝୁଲି ଦୁଲମୁ। ଦେଖିଦେ, ଆମର ଲୁସି ପୁରା ଝୁଲି ଦୁଲବା ସେ ଉପର ବଜାର ବାଲା। ଆଉ ଲେହେଟି ଲାଗି କେତେ ଭିଡ଼ ଦେଖ, ଏଟା ଲାଇନ୍ ଲମେଇଛନ୍ ପୁରା ବହୁତେ। ଆଉ ଇଟା ଇ ଜାକର ପୁରା ଲମେଇଛନ୍ ନ ଲାଇନ୍ଟା। ଆଉ ଏଟା ଦେଖିପାରବ, ଆମେ କେବେ ଲାଇନ୍ ଲମୁ ଯେ କି ଜାନେ। ଗାଇସ୍, ତ ଆମେ ଏଖେନ୍ ଟିକେଟ୍ କଟେ ପକାଲୁ, ଏଖେନ୍ ଚଘମୁ ହେମେ। ଆଉ ମଜା ଲାଗ୍ବା। ଆଉ ଇଟା ଦାଦାର ଖୁସ୍ ଦେଖିଲେ ନି ସରେ। ସେକେଣ୍ଡ ଆମେ ହେଲେ ଇଟା ଚଢୁଛୁଁ, ଆଉ ଉପରନୁ ଯେନ୍ତା କାଗଜ ଫେଙ୍କୁଛନ୍, ଇଟା ଦେଖିପାରବ ପୁରା ଗଦା ଗଦା। ଆଉ ଏଟା ଲୁସି ବି ଏଟା ଦେଖୁଥିବ, ଆଉ ଲାଇନ୍ ଲଗେଇଛୁଁ, ଆଉ ବି ଲାଇନ୍ ଲଗେଇଛନ୍ ଆମର ପତି। ଆଉ ଏଖେନ୍ ଯିମୁ ଆଉ ଫାଇନାଲି ଉପରକେ ପଲେଇ ଆସିଲୁ, ଆଉ ଏଖେନ୍ ମୁଁ ଆମର ପଲେଇ ଆସବା ଏଖେନ୍। ତ ଆଗଦି ଦେଖ। ହ୍ୟାଲୋ ଗାଇସ୍, ତ ଇଟା ଆମେ ଏଖେନ୍ ରାଉଣ୍ଡ ଥି ବୁଲି ଗଲୁ ନା, ଆଉ ଇଟା ପହଲା ରାଉଣ୍ଡ ଇଟା ଯାଉଛେ, ଆଉ ଜଷ୍ଟ ଟିକେ ଟିକେ ଲାଗୁଛେ, ବାକି ନି ଲାଗବାର। ଆଉ ଆମର ବାବୁ ନି ଡରବାର, ଦେଖୁଛ କି ନି ପୁରା। ଏଖେନ୍ ନି ଡରବାର, ପହଲା ଟିକେ ଟିକେ ଡରୁଥାଏ, ଆଉ ଏଖେନ୍ ନି ଡରବାର, ଆଉ ପୁରା ବହୁତ ମଜା ଲାଗୁଛେ ନା, କେନ୍ତା ଲାଗୁଛେ? ପୁରା ଭଲ୍ ଲାଗୁଛେ। ଭଲ୍ ଲାଗୁଛେ, ଗଲା ନା, ଦେଖୁଛ କି ନି, ପୁରା ଖୁସ୍ ହେଇଯିବ, ଗାର୍ଡେନ ଗାର୍ଡେନ ଦିନ ହେଇଗଲା ନା ପୁରା। କେନ୍ତା ଲାଗୁଛେ କହିଦିଅ ତ ଭାଇ? ଭଲ୍ ଲାଗୁଛେ। ଏ, ବହୁତ ମଜା ଲାଗୁଛେ ନା? ହଁ। ଡର ଲାଗିଯିବ। ଡର ଲାଗୁଛେ ଟିକେ। ନି ଡରବୁ, ହେଁ? ମୁଇଁ ଅଛେଁ ତୋ ପାଖେ, ହେଁ? ଆଉ ବହୁତ ମଜା ଲାଗବା ଲେଖେ ଲାଗୁଛେ, ଆଉ ଦେଖୁଛ କି ନି ପୁରା। ୱାଓ, କେତେ ଉପରେ ଚଢ଼ି ଗଲୁ ଆମେ, କହି ଦେ ତ। ୱାଓ। ଏ ଲୁସି। ତ ହମକେ ଡର ନି ଲାଗବାର। ହମକେ ଡର ନି ଲାଗବାର, ହମକେ ମଜା ଲାଗୁଛେ। ଦେଖ। ହ୍ୟାଲୋ ଗାଇସ୍, ମଜା ଲାଗୁଛେ, ବହୁତ ସୁନ୍ଦର। ୱାଓ, ମଜା ଲାଗୁଛେ। ହାଇ କହିଦେ ବାବୁ, ହାଇ କହିଦେ, ହାଇ କହିଦେ। ହେଁ? ଡର ଲାଗୁଛେ? ହମକେ ମଜା ଲାଗୁଛେ ପରେ। ସବକେ ମଜା ଲାଗୁଛେ ଗାଇସ୍। ଚଢ଼ା ଗୁଟେ ବସି ଯାଇଛେ, ଦେଖ ତ। ଆମର ବାବୁଟା ଖାଲି ଡରୁଛେ ଯେ ନି ଡରେ ନେ ହୋ। ହଁ, ହାଇ କହିଦେ ତ। ହ୍ୟାଲୋ। ସୋ ଗାଇସ୍, ଏଖେନ୍ ଆମର ଛଅ ସାତ ରାଉଣ୍ଡ ହେଇଗଲାନ, ଆଉ ଏଖେନ୍ ଆମକେ ଏତେ ନ ଦୋଲାବା ଲେଖେ ଲାଗୁଛେ। ଆଉ ଇଟା ଦେଖ। ନି ଉତରାଲେ ତ ଭଲ୍। ଆଉ ସବୁଆଡ଼େ ଇଟା ଦେଖିପାରବ ବହୁତ ଯେ, ଆଉ ଫୁଲ୍ ମଜା, ଫୁଲ୍ ଏନ୍ଜୟ, ଆଉ ଦେଖୁଛ ନି? ମଜା ଲାଗି ଯାଉଛେ, ମଜା ଆସି ଯାଉଛେ, ଆଉ ଲୁକି ଖୁସ୍ କା ଦେଖ। ଭାଇ ସାହବ। ଆଉ ନି ଡର, ନି ଡର, ନି ଡର। ନି ଡର, ନି ଡର। ହଁ, ନି ଡର, ନି ଡର। ଦେଖ, କେତେ ମଜା ଲାଗୁଛେ। ସୋ ଫାଇନାଲି ଗାଇସ୍, ଆମେ ଦୁଲି ଦୁଲି ସାରିଲୁ ଆଉ ବହୁତ ମଜା ଲାଗଲା। ଲେହେଟୁଲ ଆଉ ଏଇଟା ଲୁସି ମୁଇଁ ଦେଖୁଛ। ଆଉ ଆମର ସାଙ୍ଗେ ଛୁଆ ଗୁଡ଼ା ଥିଲେ, ବହୁତ ମଜା ଲାଗଲା। ପାଗଲ କରିଦଉଛୁ। ତ ଏଇଟା ଦେଖ, ଏଖେନ୍ ଆଉ ଆଗେ କେନ୍ତା ହଉଛେ ଦେଖୁଛୁ। ସୋ ଗାଇସ୍, ତ ଫାଇନାଲି ଆମେ ଲେହେଟୁଲ ବଗି ସାରିଲୁ, ଦେଖଲ କେନ୍ତା ମଜା ଲାଗଲା, କେନ୍ତା ଏନ୍ଜୟ ଲାଗଲା। ଆଉ ଏଖେନ୍ ଆଉ କାଣା କାଣା ଆସିଛେ ଯେ ତଲ ଦେଖୁଛେ। ଆଉ ଏଇଠି ସିଷ୍ଟର। Like, comment, share, subscribe. Main କରି ତ ସବସ୍କ୍ରାଇବ କରବ। ହଁ, ଯା ଜାଣା କହିଲେ କରିଦେବ ଆଉ ସବୁ କରିଦେବ। ଲେହେଟୁଲ ବଗଲ କି ନି? ଆଉ ସେୟାର ବି କରବ, ସେୟାର କରବ। ସେୟାର ବି କରବ ପରେ। ଆଉ କାଣା କାଣା ଆସିଛେ ଦେଖୁଛେ, ସେ ଯେ ଟ୍ରେନ୍ ଆଇଛେ, ମଗରମଚ୍ଛ ଲେଖେଟା, ଆଉ ବ୍ରେକ୍ ଡାନ୍ସ ଆଇଛେ, କାଣା କାଣା ଆଇଛେ ଦେଖୁଛେ। ତ ଚલો ଆସ, ମୋର୍ ସାଙ୍ଗେ କଣ୍ଟିନ୍ୟୁ ରହ। ଆଉ ଏଇଟା ଛୁଆମାନଙ୍କର ଏଇଟା କାଣା ଗୋଟେ ଅଛେ ଦେଖ। ଆଉ ଏଇଟା ଛୁଆମାନଙ୍କର ଗୋଟେ ଏଇଟା ଅଛେ। ଆଉ ଏଇଟା ଦେଖୁଛ, ଟ୍ରେନ୍ ଆଇଛେ, ଟ୍ରେନ୍। ଆଉ ସେଠି ବି ଦେଖ, ବ୍ରେକ୍ ଡାନ୍ସଟା ଦେଖୁଛେ ଛୋଟଟା, ଏନେ ବି ଯୋଉ ଦେଖୁଛେ। ଆଉ ଇଆଡ଼େ ଦେଖ, ଗନ୍ ଆଉ ଫୁକା ଅଛେ, ଏନେ ଖେଲବାର୍ ଲାଗି, ସୁଟିଂ କରବାର୍ ଲାଗି ଅଛେ। ଆଉ ଇଦି ଟ୍ରେନ୍ ଗାଡ଼ି ଏତେ ଆଟେ ବତକି ଭାଗୁଛେ, ଦେଖିପାରବ, ଏଇଟା ପୁରା ଏକ୍ସପ୍ରେସ୍ ଅଛେ। ଆଉ ଏଇଟା ବି ଦେଖ, ବାବୁ ଗୁଟେ କେନ୍ତା ଡେଗି ବୁଲୁଛେ, ମଜା। ତାରପରେ ଏଇଟା ଦେଖ, ରେଲ ଗାଡ଼ି ଚୁକୁ ଚୁକୁ। ତାନୁ ଏଇଟା ବି ଦେଖି ପାରବ, ବ୍ରେକ୍ ଡାନ୍ସ, ଆମର ବାବୁ ମାନେ ମଜା ବସିଛନ୍। ତ ଗାଇସ୍, ଆଉ ଏଇଟା ଦେଖୁଛ ତ ମୀନା ବଜାର ବହୁତ ବଢ଼ିଆ କେନ୍ତା ଅଛେ ଯେ, ଆଉ କେନ୍ତା କେନ୍ତା ଲାଗୁଛେ କହେବ। ଆଉ ଇଦି ଗୁଟେ ଦେଖବ, ଆମର ୟୁଟ୍ୟୁବର ମାନସ ଅଫିସିଆଲ ଭ୍ଲଗ ଗୁଟେ ଏଇଟା ଭେଟି ପକେଇଛେ, ଆଉ ତାକର ସେଲ୍ଫି ଷ୍ଟିକ୍ ଧରି ଧରି ବି ପୁରା ଏଇଟା ଭିଡିଓ ବନଉଛନ୍। ଆଉ ତାକର ଚ୍ୟାନେଲକେ ହେଲେ ଲାଇକ୍ ସେୟାର କରବ। ତାକର ଚ୍ୟାନେଲର ନାଁ ହେଲା ମାନସ ଅଫିସିଆଲ ଭ୍ଲଗ। ତ ତାକର ଚ୍ୟାନେଲକେ ଭିଜିଟ୍ କରବ ଆଉ ମୋରଟା ହେଲେ ଭିଜିଟ୍ କରବ। ଆଉ ତ ଦେଖ ଆଗଦି କେନ୍ତା ଭ୍ଲଗ ହଉଛେ, ଆଉ ଆଗଦି ସବୁ ଦେଖୁଛେ। ତ ଚલો କଣ୍ଟିନ୍ୟୁ କର ଆଉ ଆଗଦି। ଆଉ ଏଇଟା ଆମର ଝୁମରିକେ ଦେଖ। ଆମର କିଏ ଦେଖାବା? ଏ ହେଲା ଯେ କହି ତ ଡ୍ୟୁଟି କେନ୍ତା ଚଲଛେ? ବହୁତ, ବହୁତ, ବହୁତ। ହ୍ୟାଲୋ ଗାଇସ୍, ତ ଏଇନା ଦେଖିପାରବ ଆମର ବାବୁ ନନୀଗୁରା ଏଇନା ଡେଗି ବୁଲୁଛନ୍ ଆଉ ଇଟା ଇଆଡ଼େ ଅଛନ୍। ହ୍ୟାଲୋ ଗାଇସ୍, ଏଖେନ୍ ଆମକେ ଭୋକ୍ ଲାଗଲା, ତ ଆମେ ଏଖେନ୍ ମଞ୍ଚୁରିଆନ୍ ଖାଇମୁ। ଏଖେନ୍ ଆମେ ମଞ୍ଚୁରିଆନ୍ ଖାଇମୁ। ଲୁସିର ବାବା ପଲେଇ ଆସଲା ଏଦେ ବେଲେ ଏଖେନ୍ ମଞ୍ଚୁରିଆନ୍ ଖାଇବା ଆଉ ଦେଖ। ଆଉ ଲେହେଟୁଲ ବସବି କହୁଛେ, ବସଲା ନ ଥରେ ଆଉ ମଞ୍ଚୁରିଆନ୍। ମିଲିଗଲା, ଆଉ ଏଟା ଲୁସି ଉଡ଼ଉଛେ। ଟିକେ ଭଲ୍ ଲାଗଲା। ଭଲ୍ ନା ପରେ ହେଲେ ମୁଇଁ ନି ଖାଏ। ସୋ ଗାଇସ୍, ଏଖେନ୍ ଆମେ ଏଗ ରୋଲ୍ ଖାଇମୁ ଆଉ ମଞ୍ଚୁରିଆନ୍ ତ ଖାଇଲୁ, ଏତେ ଭଲ୍ ନାଇଁ ଲାଗଲା। ଆଉ ଏଖେନ୍ ଏଗ ରୋଲ୍ ଖାଇମୁ ଆଉ ଏଟା ଦେଖ, ଆଉ ତ ଏଟା ଖାଉଛୁଁ ଆଉ କେନ୍ତା କାଣା ହଉଛେ ଦେଖଉଛୁଁ, ହେଲେ ଭିଡିଓକେ ଏଣ୍ଡ କର୍ମା। ତ ଆଗକେ ଭ୍ଲଗଟି କଣ୍ଟିନ୍ୟୁ ରହ। ମଞ୍ଚୁରିଆନ୍ ଭଲ୍ ଲାଗଲା, ଏଟା ଭଲ୍ ଲାଗୁଛେ। ତ ଗାଇସ୍, ଇଆଡ଼େ ପ୍ରୋଗ୍ରାମ ହଉଛେ, ଯେନ୍ଟା କି ତଲ୍ ଆଡ଼େ କୀର୍ତ୍ତନ ହଉଛେ, ଦେଖି ପାରୁଥିବ। ତ କୀର୍ତ୍ତନ ଆଡ଼େ ଯାଉଁ ଆଉ ଦେଖମା କେନ୍ତା ହଉଛେ ଆମର କୀର୍ତ୍ତନ। ତ ଚલો। ଫାଇନାଲି ଗାଇସ୍, ଆମେ ବୁଲି ବୁଲା ସାରିଦେଲୁ ଆଉ ବହୁତ ମଜା ଲାଗଲା ଯେନ୍ ହେଟୁଲ ବସିଥିଲୁ। ଆଉ ପ୍ରୋଗ୍ରାମଟା ଏଖେନ୍ ଆଉ ଟିକେ ହେବା, ପଛେ ହେବା। ତ ନ୍ୟୁ ଇୟର ସେଲିବ୍ରେସନ୍ ଲାଗି ଏଇଟା ହେସି। ତ ନ୍ୟୁ ଇୟର ସେଲିବ୍ରେସନ୍ଟା ରାତିର୍ 12 ବଜେ ପୁରା ସେଲିବ୍ରେସନ୍ ହେବା, ପୁରା ମସ୍ତ ହେସି। ଆଉ ସେଟା 12 ବଜେ ହେବା। ଆଉ ତ ହେଟା ଏଖେନ୍ ଦେଖେଇ ନି ପାରେଁ, କାଏଁ କି ଏଖେନ୍ ଆମେ ଘର୍ ବୁଲୁଛୁଁ। ଆଉ ତ ତମେ ବି ଆସ, ଦେଖି ଦୁଖା ଯିବ। ଇ ବର୍ଷ ଆସି ନି ପାରଲେ ବି ନେକ୍ସଟ ଇୟର ଆସ ଆଉ ଦେଖ, ଭଲ୍ ଲାଗ୍ବା, ମଜା ଲାଗ୍ବା। ତ ଭିଡ଼ିଓ ଯଦି ଭଲ୍ ଲାଗଲା ହେଲେ ଲାଇକ୍, ସେୟାର, କମେଣ୍ଟ କରବ, ସବସ୍କ୍ରାଇବ୍ କରବ। ତ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। Thank you.